ଆରିସା ପିଠା ତ ଆପଣ ବହୁତ ଥର ଖାଇଥିବେ। ଆପଣ କେବେ ସୁଜିର ଆରିସା ପିଠା ଖାଇଛନ୍ କି? ଯଦି ନି ଖାଇ, ହେଲେ ଇ ଭିଡିଓକେ ଜରୁର ଦେଖିବେ ଆଉ ପୁରା ଦେଖିବେ। ଫାର୍ଷ୍ଟ ଟାଇମ୍ ବି ବନାବେ ନା, ତ ପୁରା ପରଫେକ୍ଟ ବନବା ଆପଣଙ୍କର ସୁଜି ଆରିସା ପିଠା। ମୁଇଁ ଆରିସା ପିଠାକେ ଥରେ ବନେଇ କରି ଆପଣକେ ଦେଖାବି, ଆପଣ ଦେଖିବେ ପୁରା ପରଫେକ୍ଟ ତରିକାରେ ଆପଣ ବନେଇ କରି ଆପଣ ସୁଜି ଆରିସା ପିଠାକେ ଖାଇ ପାରବେ। ବାକି ଆରିସା ପିଠାକେ ବନାବା ଲାଗି ବହୁତ ଟାଇମ୍ ଲାଗ୍ସି ଆଉ ପୁରା ଝଞ୍ଝଟ ବି ଲାଗ୍ସି। ସେଥିଲାଗି ମୁଇଁ ଆଜି ନେଇକରି ଆସିଛେ ଆପଣଙ୍କର ଲାଗି ସୁଜି ଆରିସା ପିଠା। ବହୁତ କମ୍ ଟାଇମରେ ଆପଣ ବନେଇ କରି ଇଟାକେ ଖାଇ ପାରବେ। ଆପଣ ଇନେ ସୁଜି ଆରିସା ପିଠାର ଆପଣ ସାଉଣ୍ଡ ବି ଶୁନି ପାରୁଥିବେ, କେତେ କ୍ରିସ୍ପି ହେଇଛେ ବାହାରଟା, କିନ୍ତୁ ଭିତରଟା ପୁରା ନରମ ହେଇଥିସି। ଖାଇବାର ଲାଗି ବହୁତ ଟେଷ୍ଟି ଲାଗ୍ସି। ଆପଣ ଇଟାକେ ଥରେ ବନାବେ ନା, ବାରମ୍ବାର ବନେଇ କରି ଖାଇବାର ଲାଗି ମନ କରବେ। ତ ଇ ଟେଷ୍ଟି ସୁଜି ଆରିସା ପିଠାକେ ବନାବାର ଲାଗି ଭିଡିଓକେ ପୁରା ଦେଖିବେ। ଭିଡିଓ ଭଲ ଲାଗବା ବେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ କରିଦେବେ। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ସୁଜି ଆରିସା ପିଠା ବନାବାର ଲାଗି ଗ୍ୟାସରେ ଗୋଟେ ପ୍ୟାନ୍ଟେ ମୁଇଁ ବସେଇ ଦେଇଛେ। ସେଥିରେ ମୁଇଁ ଅଧା ଗିନା ମୁଇଁ ଚିନି ଏଡ୍ କରିଦେବି। ଆପଣ କେନ୍ସି ବି ଗୋଟେ କପ୍ଟେ ହଉ, ଗିନାଟେ ହଉ, ୟା ତ ମେଜରିଂ କପ୍ଟେ ହଉ, ଆପଣ ସେଟ୍ କରିନେବେ। ସେଥିରେ ଆପଣ ମାପି କରି ସବୁ ଜିନିଷଟାକେ ଏଥିରେ ଏଡ୍ କରିବେ। ତ ଚିନି ମୁଇଁ ଇନେ ଅଧା ଗିନା ନେଇଥିଲି, ସେଥିଲାଗି ଇନେ 1.5 ଗିନା ମୁଇଁ ପାଣି ଏଡ୍ କରୁଛେ। ଅଧା ଗିନା ଚିନିରେ 1.5 ଗିନା ଆପଣ ପାଣି ନେବେ। ପାଣିଟାକେ ଦେଲା ପରେ ଆପଣ ଗ୍ୟାସକେ ଅନ୍ କରବେ। ଅନ୍ କରି ସାରିଲା ପରେ ଆପଣ ପାଣିକେ ଗୁଟେ ଉବାଲ ଆସବାର ଯେ ଆପଣ ଫୁଟେଇ ନେବେ। ତ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ମିଲେଇ ଦଉଛେ। ମିଲେଇ ସାରିଲା ପରେ ମୁଇଁ ଗ୍ୟାସର ଫ୍ଲେମଟାକେ ମିଡିୟମରେ ରଖିଦେବି। ମିଡିୟମ ଆଞ୍ଚରେ ଆମେ ପାଣିଟାକେ ଗୁଟେ ଉବାଲ ଆସବାର ଯେ ଆମେ ୱେଟ୍ କର୍ମା। ତ ଇନେ ଦେଖିପାରୁଥିବେ, ଗୁଟେ ଫୁଟା ଆସିଯାଇଛେ। ଏବେ ଆମେ ସେଥିରେ ଗୋଟେ ଗିନା ଆମେ ସୁଜି ଏଡ୍ କର୍ମା। ମୋଟା ହଉ, ପତଲା ହଉ, ଆପଣ ଯେନ୍ସି ବି ସୁଜିଟା ଆପଣ ଏଥିରେ ଏଡ୍ କରବେ। ତ ଗୋଟେ ହାତରେ ମୁଇଁ ମିଲାତେଲ୍ ଯିବି ଆଉ ଗୋଟେ ହାତରେ ସୁଜିଟାକେ ଏଡ୍ କରତେଲ୍ ଯିବି। ସବୁଟାକେ ଆପଣ ଏକା ସାଙ୍ଗେ ନି ଦେବେ, ନହେଲେ ଲମ୍ପସ ବନିଯିବା। ଇନେ ଆପଣ ମାପଟାକେ ଧ୍ୟାନ ଦେବେ। ଅଧା ଗିନା ଚିନିରେ ମୁଇଁ 1.5 ଗିନା ପାଣି ଦେଇଥିଲି। ପାଣି ଫୁଟି ଗଲା ପରେ ମୁଇଁ ଗୋଟେ ଗିନା ମୁଇଁ ସୁଜି ଏଡ୍ କରୁଛେ। ଆଉ ପାଣିଟା ଭଲ ଭାବେ ଫୁଟି ଗଲା ପରେ ହିଁ ଆପଣ ସୁଜିଟାକେ ଏଡ୍ କରବେ। ଯଦି ଥଣ୍ଡା ପାଣିରେ ସୁଜିଟାକେ ଏଡ୍ କରବେ ତ ସୁଜି ଲମ୍ପସ ବନିଯିବା, ଭଲ ଭାବେ ଆମର ଜନ୍ତୁଣିଟା ନି ହୁଏ। ତ ଇନେ ଦେଖିପାରୁଥିବେ, ସବୁ ସୁଜିଟାକେ ମୁଇଁ ଦେଇ ଦେଇଛେ। ଏବେ ଗ୍ୟାସର ଫ୍ଲେମଟାକେ ଲୋ ଟୁ ମିଡିୟମରେ ରଖିଦେବି। ଲୋ ଟୁ ମିଡିୟମ ଆଞ୍ଚରେ ହିଁ ମୁଇଁ ସୁଜିର ଜନ୍ତୁଣିକେ ମୁଇଁ ଭଲ ଭାବେ ତାକେ 5 ମିନିଟ ଯାଏ ତାକେ ଜନ୍ତି ଦେବି। ତ ଇନେ ଦେଖିପାରୁଥିବେ, 5 ମିନିଟ ହେଇଗଲାନ, ଭଲ ଭାବେ ଆମର ସୁଜିଟା ଜନ୍ତି ହେଇଗଲାନ। ଏବେ ସେଥିରେ ମୁଇଁ ଘି ଚାମୁଚେ ଏଥିରେ ଏଡ୍ କରିଦେବି। ଦେଶୀ ଘି ନଉଛେ, ବହୁତ ଟେଷ୍ଟି ଲାଗବା। ଆଉ ଯେନ୍ ଆମର ଜନ୍ତୁଣି ଅଛେ, ସେଟା ଭଲ ଭାବେ ଚିକନିଆ ହେବା। ତ ଇନେ ଦେଖିପାରୁଥିବେ, ମୁଇଁ ଜନ୍ତୁଣିକେ ଭଲ ଭାବେ ଜନ୍ତି ଦଉଛେ। ଗ୍ୟାସର ଫ୍ଲେମଟାକେ ଆପଣ ଇ ଜାଗାରେ ଆପଣ ଲୋରେ ରଖିଦେବେ, ନହେଲେ ଆମର ଜନ୍ତୁଣି ତଲ ଆଡ଼େ ଲାଗିଯିବା। ତ ଇନେ ଦେଖିପାରୁଥିବେ, ଆମର ଜନ୍ତୁଣି ରେଡି ହେଇଯାଇଛେ। ମୁଇଁ ଗ୍ୟାସକେ ବନ୍ଦ କରିଦେବି। ଗ୍ୟାସକେ ବନ୍ଦ କରି ସାରିଲା ପରେ ଜନ୍ତୁଣିକେ ଆମେ ଗୋଟେ ଜାଗାରେ ଟ୍ରାନ୍ସଫର କରିଦେମା। ତ ଇନେ ଦେଖିପାରୁଥିବେ, ଜନ୍ତୁଣିକେ ମୁଇଁ ବାହାର କରିଦଉଛେ। ଏବେ ଜନ୍ତୁଣିକେ ବାହାର କରି ସାରିଲା ପରେ ମୁଇଁ ସେଥିରେ ଏଡ୍ କରିଦେବି ନଡ଼ିଆର ପାଉଡର। ଇଟା ମାର୍କେଟରେ ଇଜିଲି ମିଲିଯିସି। ଯଦି ଆପଣ ମାର୍କେଟରୁ ନେବାର ଲାଗି ନି ଚାହେଁବାର, ତ ଘରେ ଆପଣ ଫ୍ରେଶ ନଡ଼ିଆକେ ଆପଣ କୁରି ଦେବେ, କୁରି କରି ତାକେ ପାଣି ଦେଇକରି ଭଲ ଭାବେ ପିସି ଦେବେ ଆଉ ତାର ପାଣିଟାକେ ଆପଣ ଗୋଟେ ସଫା କପଡ଼ାରେ ଛାଣି ଦେବେ ନଡ଼ିଆର ପାଣିଟାକେ, ଆଉ ପାଣିକେ ସାଇଡରେ ରଖିଦେବେ ଆଉ ଯେନ୍ ନଡ଼ିଆର ପାଉଡର ବାହାରବା, ସେ ପାଉଡରକେ ଇଥିରେ ଏଡ୍ କରବେ। ତ ସେ ନଡ଼ିଆର ପାଉଡରକେ ମୁଇଁ ଗୋଟେ ଗିନା ଇଥିରେ ଏଡ୍ କରୁଛେଁ ଆଉ ଫ୍ଲେଭର ଲାଗି ଇନେ ଇଲାଚି ପାଉଡର ଏଡ୍ କରୁଛେଁ 1 ଚାମଚ। ଏବେ ହାତରେ ମୁଇଁ ଘି ହାତ ହେଇଯିବି ଆଉ ଏବେ ଆମେ ତାକେ ଭଲ ଭାବେ ଅଟା ଯେନ୍ତା ଚଟକିସୁଁ ନା, ସେଇ ଭଳିଆ ଆମେ ଚଟକି ଦେମା ଆମର ସୁଜିର ଜନ୍ତୁଣିକେ। ତ ଇନେ ଦେଖିପାରୁଥିବେ, ସବୁଟା ଦେଲା ପରେ ମୁଇଁ ଭଲ ଭାବେ ଚଟକି ଦଉଛେଁ। ଆପଣ ଇ ଡୋଟାକେ ଆପଣ ବେଶୀ ଟାଣ ନି କରବେ। ବେଶୀ ଟାଣ କରଲେ ଆମର ଯେନ୍ ସୁଜିର ଆରିସା ପିଠା ବନାମା, ସେଟା କ୍ରେକ୍ ହେବା, ଆଉ ଯଦି ନରମ ବନାମା, ସେଟା ଭଲ ଭାବେ ନି ବନେ। ତ ଆପଣ ମିଡିୟମରେ ରଖିଥିବେ, ଆମେ ଯେନ୍ତା ରୁଟି ବନାସୁଁ ସେଇ ଭଳିଆ। ଆମେ ଇନେ ସୁଜିର ଜନ୍ତୁଣିକେ 5ରୁ 10 ମିନିଟ ଭଲ ଭାବେ ଆମେ ଚଟକି ଦେମା। ଆଉ ଇନେ ଦେଖିପାରୁଥିବେ, ଭଲ ଭାବେ ଚଟକି ଦେଇଛେଁ। ଚଟକି ଦେଲା ପରେ ଇନେ ଧଲା ରାଶି ନଉଛେଁ 3 ବଡ଼ ଚାମଚ, ଖାଇବାର ଚାମଚରେ ଇଟା ମାପିକରି ମୁଇଁ ନେଇଥିଲି 3 ବଡ଼ ଚାମଚ। ଏବେ ରାଶିଟାକେ ଦେଇକରି ଆମେ ଭଲ ଭାବେ ଚଟକି ଦେମା। ଯଦି କଲା ରାଶି ବି ଥିବା, ଆପଣ ଏଡ୍ କରିପାରବେ। ଇନେ ମୁଇଁ ଧଲା ରାଶି ନଉଛେଁ। ଧଲା ରାଶିକେ ଦେଇ ସାରିଲା ପରେ ଇନେ ଭଲ ଭାବେ ଆମେ ଚଟକି ଦେମା। ଆପଣ ଚାହିଁବେ ବେଲେ ରାଶିକେ ଆପଣ ପଛେ ବି ଏଡ୍ କରିପାରବେ। ଆମେ ନର୍ମାଲ ଯେତେବେଲେ ଆରିସା ପିଠା ବନାସୁଁ, ଲାଷ୍ଟରେ ଆମେ ଏଡ୍ କରସୁଁ ରାଶିକେ, ତାରପରେ ଆମେ ଛାନସୁଁ, ସେଇ ଭଳିଆ ଆପଣ କରି ବି ପାରବେ। କିନ୍ତୁ ଏଥିରେ ମୁଇଁ ଡାଇରେକ୍ଟ ଏଡ୍ କରିଦଉଛେଁ ରାଶିକେ। ରାଶିକେ ଦେଇକରି ଇନେ ଦେଖିପାରୁଥିବେ, 5 ମିନିଟ୍ ହେଇଗଲାନ ଆମର୍ ଜନ୍ତୁଣିକେ ଚଟକିବାର। ଏବେ ଇଟା ପୁରା ଭାବେ ଚଟକି ଯାଇଛେ। ବଢ଼ିଆ ଭାବେ ଆପଣ ଚଟକି ଦେବେ, ଯେନ୍ତା କି ଆମର୍ ଯେନ୍ ବନାମା ଆରିସା ପିଠାର ସେପ୍ ଦେମା, ସେଟା କ୍ରେକ୍ ନି ହେବା। ଇନେ ଆପଣ ଆଙ୍ଗୁଲିରେ ଟିକେ ପ୍ରେସ୍ କରି ଦେଖିବେ, ଟିକେ ଟାଣୁଆ ଟାଣୁଆ ଲାଗୁଥିବା। ହାଲକା ଟାଣୁଆ ଲାଗବା ନା, ଆପଣ ଜାଣିନେବେ କି ଆମର୍ ଜନ୍ତୁଣି ଭଲ୍ ଭାବେ ଚଟକି ହେଇଛେ। ଇନେ ଘି ହାତ ଟିକେ ମୁଇଁ ହେଇଯିବି। ଘିକେ ଦୁଇ ହାତରେ ଭଲ୍ ଭାବେ ଘଷି ଦେବି। ଘଷି ଦେଲା ପରେ ଜନ୍ତୁଣିରୁ ଟିକେ ବାକିର୍ ଆମେ ଜନ୍ତୁଣି ନେମା। ଆମେ ଯେନ୍ ସାଇଜର କର୍ମା, ସେତେ ଆପଣ ଜନ୍ତୁଣି ନେବେ। ପ୍ରେସ୍ କରି କରି ଭଲ୍ ଭାବେ ଟିକେ ଆମେ ଚିକନିଆ କରିଦେମା। ଚିକନିଆ ହେଲା ପରେ ରାଉଣ୍ଡ ସେପ୍ ଦେଇଦେମା। ରାଉଣ୍ଡ ସେପ୍ ଦେଲା ପରେ ଆମେ ଦୁହି ପାପୁଲିରେ ଟିକେ ପ୍ରେସ୍ କରିଦେମା, ଚେପ୍ଟା କରିଦେମା। ଇନେ ଦେଖିପାରୁଥିବେ, ଭିଡିଓରେ ମୁଇଁ ଯେନ୍ ଭଲିଆ ଦେଖଉଛେଁ ସେଇ ଭଲିଆ। ଆଉ ସାଇଡଟାକେ ଟିକେ ଆମେ ହାଲକା ହାଲକା ପ୍ରେସ୍ କରିଦେମା, ତାକି କ୍ରେକ୍ ନି ଆସବା। ଇନେ ଦେଖିପାରୁଥିବେ, ଗୁଟିଏ ଆରିସା ପିଠା ମୁଇଁ ବନେଇକରି ରେଡି କରିଦେଇଛେଁ। ଏବେ ଇ ସାଇଜରେ ମୁଇଁ ସବୁ ଆରିସା ପିଠାକେ ବନେଇକରି ରେଡି କରିଦେବି। ତ ମୁଇଁ ଆପଣକେ ଆଉ ଗୋଟେ ବନେଇକରି ଦେଖଉଛେଁ। ବାକି ଆରିସା ପିଠାରୁ ଆମର୍ ଇ ସୁଜି ଆରିସା ପିଠା ବହୁତ ଆସାନ ଏ, ବହୁତ କମ୍ ଟାଇମରେ ରେଡି ହେଇଯିସି, ବିନା ଝଞ୍ଝଟରେ। ଆପଣ ଦେଖିପାରୁଥିବେ, ଭିଡିଓରେ ମୁଇଁ ଯେନ୍ତା ଦେଖଉଛେଁ, ଠିକ୍ ସେଇ ଭଲିଆ ଆପଣ ବନେଇ ପାରବେ। ଆଉ ଜନ୍ତୁଣିକେ ଆପଣ ହାତରେ ଟିକେ ଭଲ୍ ଭାବେ ପ୍ରେସ୍ କରବେ, ତାକି କ୍ରେକ୍ ନି ଆସବା ଆମର୍ ଆରିସା ପିଠାରେ। ଆଉ ଇନେ ଦେଖିପାରୁଥିବେ, ସେକେଣ୍ଡ ବି ମୁଇଁ ବନେଇକରି ରେଡି କରିଦେଇଛେଁ। ଏବେ ମୁଇଁ ବାକି ସବୁଟାକେ ବି ଇ ଭଲିଆ ବନେଇକରି ରେଡି କରିଦେବି। ସାଙ୍ଗମାନେ, ଯଦି ଇ ଷ୍ଟେଜରେ ଆପଣ ଭିଡିଓକେ ଦେଖି ସାରଲେନ, ତ ଭିଡିଓ ଭଲ୍ ଲାଗୁଥିବା ହେଲେ ଭିଡିଓକେ ଜରୁର ଲାଇକ୍ କରିଦେବେ। ତ ଇନେ ଦେଖିପାରୁଥିବେ, ମୁଇଁ ସବୁ ପିଠାକେ ବନେଇକରି ଇନେ ରେଡି କରିଦେଇଛେଁ। ଏବେ ଆମେ ଯିମା ତାକେ ଛାନବାର ପ୍ରୋସେସରେ। ଇନେ ସାଇଡରେ ଗ୍ୟାସରେ ଚଢେଇ ଦେଇଥିଲି ତେଲ ଗରମ ହେବାର ଲାଗି। ଇନେ ତେଲ ଭଲ୍ ଭାବେ ଗରମ ହେଇଯାଇଛେ। ଆପଣ ଯଦି ଚେକ୍ କରବାର ଲାଗି ଚାହୁଁଛନ୍, ତ ଜନ୍ତୁଣିରୁ ଟିକେ ନେଇଯିବେ ଆଉ ଖଣ୍ଡେ ଇନେ ପକେଇ କରି ଦେଖିବେ। ଇନେ ମୁଇଁ ଚେକ୍ କରିଥିଲି, ଭଲ୍ ଭାବେ ଗରମ ହେଇଛେ ତେଲ। ତାରପରେ ମୁଇଁ ସବୁ ଆମର ଆରିସା ପିଠାକେ ଦେଇକରି ଭଲ୍ ଭାବେ ଛାନିଦେବି। ତ ଇନେ ଦେଖିପାରୁଥିବେ, ମୁଇଁ ଗୋଟେ ଗୋଟେ କରି ସବୁଟାକେ ଦେଇ ଦେଇଛେଁ। ଏକା ସାଙ୍ଗେ ଆପଣ ବେଶୀ ଦେଇକରି ଆପଣ ନି ଛାନବେ, ପଲଟାଲା ବେଲେ ଅସୁବିଧା ହେବା ଆଉ ଭଲ୍ ଭାବେ ଛାନି ବି ନି ହୁଏ, କ୍ରେକ୍ ଆସିଯିବା। ତ ଇନେ ଦେଖିପାରୁଥିବେ, ମୁଇଁ ମିଡିୟମ କରିଦେଇଛେଁ ଗ୍ୟାସର ଆଞ୍ଚଟାକେ। ମିଡିୟମ ଆଞ୍ଚରେ ହିଁ ଆପଣ ଛାନବେ, ହାଇ ନି କରବେ ନା ଲୋ ନି କରବେ। ହାଇ ଫ୍ଲେମରେ ଯଦି ଆପଣ ଆରିସା ପିଠାକେ ଛାନବେ, ତ ଉପର କଲର ବହୁତ ଜଲଦି ଲାଲ ହେଇଯିବା, ସେଟା ଭଲ୍ ଭାବେ ଛାନି ନି ହୁଏ, ଭିତର ଆମର କଞ୍ଚା ରହିଯିବା। ଆଉ ଯଦି ଲୋ କରବେ ହେଲେ ସେଟା ଭଲ୍ ଭାବେ ନି ହୁଏ, କ୍ରେକ୍ ଆସିଯିବା। ତ ଇନେ ଦେଖିପାରୁଥିବେ, ମିଡିୟମ ଆଞ୍ଚରେ ମୁଇଁ ଭଲ୍ ଭାବେ ଛାନି ଦଉଛେଁ। ଇନେ ଆପଣ ଆରିସା ପିଠାକେ ଦେଇକରି ତୁରନ୍ତ ଆପଣ ନି ପଲଟାବେ। ଯେତେବେଲେ ତଲଟା ଭଲ୍ ଭାବେ ଟିକେ ସିଝିଯିବା, ତାରପରେ ଆପଣ ପଲଟାବେ। ତ ଇନେ ଦେଖିପାରୁଥିବେ, ତଲଟା ଯେତେବେଲେ ଟିକେ କଲର ଚେଞ୍ଜ ହେଇଗଲା, ସିଝିଗଲା ପରେ ଆପଣ ପଲଟାବେ। ତ ଇନେ ଦେଖିପାରୁଥିବେ, ମୁଇଁ ପଲଟେଇ ଦେଇଛେଁ ସବୁ ଆରିସା ପିଠାକେ। ଇନେ 1ରୁ 2 ମିନିଟ୍ ଛାନି ଦେଲା ପରେ ଇନେ ଦେଖିପାରୁଥିବେ, କଲର ଆମର ବହୁତ ବଢ଼ିଆ ଆସିଛେ। ଇନେ ଆମର ଆରିସା ପିଠା ଭଲ୍ ଭାବେ ଛାନି ହେଇଗଲାନ। ମତେ ଏଟାକେ ଛାନବାର 1ରୁ 2 ମିନିଟ୍ ଲାଗିଗଲା, ବହୁତ ବଢ଼ିଆ ଭାବେ ଛାନି ହେଇଛେ। ଏବେ ଆମେ ତାକେ ଗୋଟେ ଜାଲିରେ ବାହାର କରିଦେମା, ସବୁ ଏକ୍ସଟ୍ରା ତେଲକେ ଆମେ ଭଲ୍ ଭାବେ ଛାନି କରି ବାହାର କରିଦେମା। ତ ଇନେ ଦେଖିପାରୁଥିବେ, ସବୁ ଆରିସା ପିଠାକେ ଗୋଟେ ଗୋଟେ କରି ମୁଇଁ ବାହାର କରୁଛେଁ, ତାକି ଆମର ଆରିସା ପିଠା ନି ଭାଙ୍ଗବା ଆଉ ପୁରା ପରଫେକ୍ଟ ବାହାରବା। ଇନେ ଗୋଟେ ବ୍ୟାଚ୍ ମୁଇଁ ଛାନି ଦେଲା ପରେ ମୁଇଁ ବାକି ସବୁଟାକେ ବି ଇନେ ଏଡ୍ କରିଦେବି। ତ ଇନେ ଦେଖିପାରୁଥିବେ, ଆମର ଫାର୍ଷ୍ଟ ବ୍ୟାଚ୍ ଛାନି କରି ରେଡି ହେଇଯାଇଛେ, ସେକେଣ୍ଡ ବ୍ୟାଚ୍ ମୁଇଁ ଏଡ୍ କରିଦେଇଛେଁ। ଇନେ ଟିକେ ସିଝିଗଲା ପରେ ମୁଇଁ ତାକେ ଭଲ୍ ଭାବେ ପଲଟେଇ ଦେବି। ଇନେ ସେକେଣ୍ଡ ବ୍ୟାଚ୍‌କେ ଦେବାର ଆଗରୁ ଆପଣ ଟିକେ ତେଲକେ ଟିକେ ଭଲ୍ ଭାବେ ଗରମ ହେବାର ଲାଗି ଦେବେ, ତାରପରେ ଆପଣ ସେକେଣ୍ଡ ବ୍ୟାଚ୍‌କେ ଛାନବେ। ତ ଇନେ ଦେଖିପାରୁଥିବେ, ସେକେଣ୍ଡ ବ୍ୟାଚ୍ ବି ଆମର ଭଲ୍ ଭାବେ ଛାନି ଯାଇଛେ, ବହୁତ ବଢ଼ିଆ କଲର ଆସିଛେ ଆଉ ପୁରା ପରଫେକ୍ଟ ସିଝିଛେ ବି। ଇନେ ଦେଖିପାରୁଥିବେ, ମୁଇଁ ସବୁଟା ଛାନି କରି ରେଡି କରିଦେଇଛେଁ, ଗୋଟେ ପ୍ଲେଟରେ ମୁଇଁ ବାହାର କରିଦେଇଛେଁ। ଆପଣକେ ମୁଇଁ ଦେଖଉଛେ ଆମର ସୁଜି ଆରିସା ପିଠା। ଇନେ ଦେଖିପାରୁଥିବେ, କେତେ ପରଫେକ୍ଟ ବନିଛେ ଆମର ସୁଜି ଆରିସା ପିଠା। ବହୁତ ଟେଷ୍ଟି ଲାଗ୍ସି। ବାହାରଟା ବହୁତ ବଢ଼ିଆ ଭାବେ କ୍ରିସ୍ପି ବନସି ଆଉ ଭିତରଟା ଟିକେ ନରମ ହେସି, ତ ବହୁତ ବଢ଼ିଆ ଲାଗ୍ସି ଖାଇବାର୍ ଲାଗି। ବାକି ଆରିସା ପିଠାନୁ ସୁଜି ଆରିସା ପିଠା ଏତେ ସୁଆଦିଆ ହେଇଥିସି ନା, ଆପଣ ଇଟାକେ ଗରମ ଗରମ ଖାଇଯିବେ। ଏତେ ଟେଷ୍ଟି ବନେଇଥିସି। ଆପଣ ଇଟାକେ ଥରେ ଖାଇ ଦେଖବେ ନା, ବହୁତ ବଢ଼ିଆ ଲାଗ୍ସି। ଇନେ ଆପଣ ସାଉଣ୍ଡରୁ ଜାନି ପାରିଥିବେ କେତେ କ୍ରିସ୍ପି ହେଇଛେ ଆମର ଆରିସା ପିଠା। ଆଉ ଇନେ ଆପଣ ଭିତରଟା ବି ଦେଖିପାରୁଥିବେ କେତେ ସୁଆଦିଆ ବନିଛେ। ତ ଆପଣ ଇଟାକେ ଥରେ ଜରୁର ଟ୍ରାଏ କରବେ, ବହୁତ ଆସାନ ତରିକାରେ ମୁଇଁ ଆପଣକେ ବତେଇଛେଁ। ଆଜିର ରେସିପି ମୋର୍ ସରି ଯାଇଛେ, ଆଶା କରୁଛେଁ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା, ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ କରିଦେବେ। ତ ଆଜି ରହିଲି, ଫେର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.